ହ୍ୟାଲୋ ଫ୍ରେଣ୍ଡସ୍, ବହୁତ ପୁରୁଣା ଭିଡିଓ ମାନେ ମୁଇଁ ଦଉଛେଁ, ହେଥିର୍ଲାଗି ସରି, ପହଲା ନୁ କହି ଦଉଛେଁ। ଇଟା ହଲ୍ଦୀ ପିଠା ବନା ହଉଥିଲା ପ୍ରଥମାଷ୍ଟମୀ ଦିନ, ଯେନ୍ ଦିନ ମୋର୍ ଛୁଆର ବାର୍ଥଡେ ବି ପଡ଼ିଥିଲା, ମୋର୍ ବେଟାର। ସେ ତ ପାଖେ ନାଇଁ ଥାଇ, ଆଉ ତାର୍ ଲାଗି ମନ୍ଦିର୍ ଟିକେ ଯିବାର୍ ଥିଲା, ଏଇଟା ମନ୍ଦିର୍ ଯାଉଥିଲେ। ଆଉ ଏଇଟା ହଲ୍ଦୀ ପିଠା ଏଇଟା ବନେଇକିନା ହେଦିନ ଟିକେ ଯିବାର୍ ଥିଲା ଗୋଟେ ଜାଗାକେ। ଆଉ ଗୋଟେ ନେକ୍ସଟ ଭିଡିଓରେ ଆପଣମାନେ ଦେଖବାର୍ ଲାଗି ପାଇବେ। ସେ ଭିଡିଓଟାକେ ମୁଇଁ ଏଡିଟିଂ ନିହା କରେନ ବୋଧେ। ଆଉ ଏଇଟା ଏନ୍ତା କିରି ହଲ୍ଦୀ ପତର୍ ଅଣା ହେଇଥିଲା, ଆଉ ବିରି ଚାଉଲ୍ ବଟା ହେଇଥିଲା, ନଡ଼ିଆ ପୁର ଘରେ ବନା ହେଇଥିଲା, ଆଉ କରାହଉଥିଲା। ଏଇଟା ଅନ୍ଧାରେ ଉଠିକିରି କରାହଉଥିଲା। ହେ ଟାଇମ୍ରେ ମୋର୍ ଦିହ ବି ଟିକେ ଠିକ୍ ଥିଲା, ଲେକିନ୍ ତାର୍ ପରେ ପରେ ମୋର୍ ଦିହ ବି ବହୁତ ଖରାପ ହେଇଗଲା। ଏନ୍ତା କରି ସବୁ ଡେକ୍ଚିଥି ସିଝା ହେଇଛେ। ଦେଖୁନ୍, ଏନ୍ତା ପୁନ୍ ପୁନ୍ ମୋର୍ ଭଉଣୀ ସବୁ ଭରିକି ରଖିସି, ହି ଏନ୍ତା ଜାନ୍ସି। ମତେ ତ ପହଲା ନୁ ଏନ୍ତା ନାଇଁ ଆସୁଥିଲା ହଲ୍ଦୀ ପିଠା କରି। ସେ ଶିଖିଥିଲା ବେଲେ ସେ କରୁଥିଲା ହେଟା। ଆଉ ତାର୍ ପରେ ମୁଇଁ ଏଇଟା ଦେଖୁନ୍, ଏଇଟା ଏନ୍ତାକେ ସିଝେଇ ଦିଆ ହେଇଥିଲା, ଏନ୍ତା ଡେକ୍ଚିରେ ପାଣି ତଳେ ଦିଆ ହେଇଛେ ପତ୍ର ଦେଇକିନା। ଆଉ କେବେ ହେବା ବେଲେ ଡିଟେଲ୍ ଦେଖାବି। ଏଇଟା ହେଲାନ କେଁ, ଏଥିରେ ଛୁରୀରେ ଏଇଟା ସ୍ୱାତି ଦେଖୁଛେ ଏଇଟା। ଆଉ ଏନ୍ତାକେ ସବୁକେ କାଢ଼ିଦେମା। ଆଉ ହଲ୍ଦୀ ପିଠା ଏଇଟା ମୋର୍ ପୁଅ କହୁଥିଲା, ତାର୍ ବି ବହୁତ ଫେଭରେଟ୍ ଏ, ମୋର୍ ଲାଗି ହଲ୍ଦୀ ପିଠା ମମି ବନେଇଦବୁ ବୋଲି। ଯଦି ମିଲବା ସେ ଟାଇମ୍ରେ ହଲ୍ଦୀ ପତର୍ ହେଲେ ବନାମା ତାର୍ ଲାଗି ବି। ଆଉ ଦେଖୁଁ, ଆଗ୍କେ ଫେର୍ ଚାଲୁନ୍, ମୁଇଁ ମନ୍ଦିର ଯାଇଛେଁ ତାଙ୍କର୍ ସାଙ୍ଗେ, ଜିତ୍ ସାଙ୍ଗେ, ଜିତ୍ର ବାର୍ଥଡେ ଲାଗି ବୋଲି। ଆଉ ଚାଲୁନ୍। ନଡ଼ିଆ ନୁଡ଼ି ଦୀପ ଧୂପ ଟିକେ ଆନବା। ବାବୁ, କିଛି ନଡ଼ିଆ ନୁଡ଼ିଆ ଜିନିଷ ପସନ୍ଦ ନା? ମନା କର, ମିଲୁଛେ ପରେ ହୋ। ହଁ, ହେଲା, ହେଲା। ଦୀପ ଅଛି। ଦୋକାନ ଖୋଲିଛ, ମୁଇଁ ଆଉ ମନ୍ଦିର ବଜାର ଜାନି ନି ପାରୁଛି। ଠିକ୍ ଅଛି। ବାବୁର ଜନ୍ମଦିନ। ଦେଇଦିଅ, ଦେଇଦିଅ, ତମେ ଦେଇଦିଅ, ମୁଁ ଚଢ଼ା ଦେଇଦିଅ। ଆଉ ଦୀପଟା ଜାଲିଦେବ। ମାଚିସ୍ ମାଗ, ଦୀପଟା ଜାଲିଦିଅ। Hello friends, good morning. ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଏଇଟା ମନ୍ଦିର ଟିକେ ଆସିଥିଲୁ, ଯେନ୍ଟାକି ପଛଟେ ଦେଖବାର୍ ଲାଗି ପାଉଥିବେ। ଭିତରେ ତ ମୁଇଁ କିଛି ଯେନ୍ଟା ଟିକେ ଟିକେ ସୁଟିଂ କରିଛେଁ, ଦେଖେଇଛେଁ। ଆଜି ବାବୁର ତିଥି ଅନୁସାରେ ତ ବାର୍ଥଡେ ମୁଇଁ କହିଥିଲି, ଡେଟ୍ ଅନୁସାରେ ଆଜି ତାର ବାର୍ଥଡେ, ହେଥିର୍ ଲାଗି ମନ୍ଦିର ଆସିଥିଲୁ ଆଜି। ତାକେ ବନ୍ଧାବାର୍ ବି କଥା, କାଁ କରବ, ଛୁଆ ନାଇଁନ, ହେଥିର୍ ଲାଗି ବୋଲି। ଆଉ ଠିକ୍ ଅଛି, ଚାଲ, ମୁଇଁ ଘରେ ଆପଣଙ୍କ ସହ କଥା ହଉଛେ। ଟିକେ ପଲେଇ ଆଇଲୁନ। ଆଜି ପ୍ରଥମାଷ୍ଟମୀ ନିଏ, ପୂଜା ଭୋଗ ଭୋଗା ରାଗ ସବୁ ଲଗା ହେଲାନ। ଆଉ ଆଜି ଗୁଟେ କାମଟେ ଅଛେ, ଯିବାର ଅଛେ ଗୁଟେ ଜାଗା। ଫେର୍ ଆଉ ଗୁଟେ ଦେଖାମି କେନ୍ତି ଇତି କରିପାରବି ନାଇଁ କରିପାରବି ନାଇଁ ଜାନି। ବାହାରୁଛୁ କାମ ଅଛେ ବୋଲି। ଆଉ ମା'ଙ୍କର ପୂଜା ବି ହେଲାନ। ବାବୁ ତ ନାଇନ, ଜନ୍ମଦିନ ବି ପଡ଼ିଛେ ଆଉ ଏଇଟା ବି ପଡ଼ିଛେ ତା ପ୍ରଥମାଷ୍ଟମୀ ବି। ଖୁସି ବି ଲାଗୁଛେ ଆଉ ମନ ଦୁଃଖ ବି ଲାଗୁଛେ। କାଏଁଯେକି ବାବୁ କେନ୍ସି ବର୍ଷ ମୋର୍ ପାଖେ ପ୍ରଥମାଷ୍ଟମୀ ପ୍ରାୟ କାହିଁ ଶାନ୍ତିଲାଲ ସେ ପଢ଼ଲାନ, ହଷ୍ଟେଲ୍ ଥି ରହୁଛେ ସବୁବେଲେ, ସବୁବେଲେ ହିଁ ସେ ବାହାରେ ଥିସି, ହେଥିର୍ଲାଗି ମୋର୍ ମନଟା ସବୁବେଲେ ଦୁଃଖ ଥିସି ଟିକେ ସବୁବେଲେ। ଲେକିନ୍ କାଁ କର୍ମା, ବାର୍ଥଡେ ହଉ କି ପ୍ରଥମାଷ୍ଟମୀ ହଉ କି ପୁଅ ଜତିଆ, କିଛି ନାଇଁ, ଭଲ୍ ଭଗବାନ ତାକେ ଆଶୀର୍ବାଦ ଦେଇଥାଉନ୍ ଆଉ ସେ ଭଲସେ ରହୁ। ଠିକ୍ ଅଛେ, ମୁଇଁ ପୂଜା ପୂଜି ମୋର୍ ସାରଲିନ, ମୁଇଁ ଯାଉଛେ ଉପର୍, ଆଉ ଫେର୍ ମୁଇଁ ଆପଣଙ୍କର ସାଙ୍ଗେ କଥା ହଉଛେ। ତାରପରେ ଏଟା ମନ୍ଦିରରୁ ଆସ୍ଲା ପରେ ଏଟା ଆମେ ଫେର୍ ବାହାରମୁ ଏବେ ଯିବାର୍ ଲାଗି, ଯେନ୍କେ କହୁଥିଲି ସେ ଜାଗାର ନେକ୍ସଟ ଭିଡ଼ିଓରେ ଆପଣମାନେ ଦେଖବାର୍ ଲାଗି ପାଇବେ। ଏଟା ବରା ଟିକେ ବି ଛାନିଥିଲା, ଆଉ ଚାଉଳ ଇଏ ହଲ୍ଦି ପିଠା, ଦହିବରା ବି ଏନ୍ତା ଟିକେ କରାହେଇଥିଲା, ସବୁଟା ଟିକେ ଟିକେ କରାହେଇଥିଲା। କାଁ କରବ, କେନ୍ସି ଜିନିଷଟା ଖାଇବାଟା ମୁସ୍କିଲ୍ ଏ, ଟିକେ ଟିକେ ହିଁ ଖାଇ ହେସି ଆଜିକାଲି, ଆଉ ବେଶୀ ଖାଇ ବି ନାଇଁ ହେବାର୍ ନ। ଆଳୁ ତରକାରୀ, ଆଉ ସେଦିନ ଟାଇମ୍ ନାଇଁ ଥାଇନ ନା ବେଶୀ, ହେଥିର୍ଲାଗି ବୋଲି ବେଶୀ ବନେଇ ନାଇଁ ପାରି। ଆଳୁ ଆଉ ମଟର୍ ଚଣା କିଣା ହେଇକିରି ବନା ହେଇଥିଲା ଏଟା, ଦୁଇଟା। ଖିରି ବି କରାହେଇଥିଲା ଭୋଗଥି, ଦେଖୁନ୍ ଏଟା। ଆଉ ତାପରେ ଖିରି ବି କରାହେଇଥିଲା, ଯେନ୍ଟାକି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଦଉଛେଁ। ତାର୍ପରେ ଏଟା ମିତ୍‌କେ ତାର୍ ମା ବନ୍ଦଉଛେ। ଆଉ ରିତ୍ର ବନ୍ଦାବାରଟା ମୋର୍ ଭିଡ଼ିଓଟା ମୋର୍ନ ନାଇଁ ଥାଇ, ମୁଇଁ ପଲେଇଥିଲି ନ ହେତ୍କି ବେଲ୍କେ। ଆଉ ମୋର୍ ପୁଅର ଏଟା ବାର୍ଥଡେର ଭିଡ଼ିଓ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଦଉଛେଁ ଟିକେ ଟିକେ। ଆଉ ଚାଲୁନ୍, ମୁଇଁ ମ୍ୟୁଜିକ୍ ଲଗେଇ ଦଉଛେଁ, ଆପଣମାନେ ଏନ୍ଜୟ କରୁନ୍। ମୋର୍ ପୁଅ ସେନ ଏଟା ତାର୍ ବାର୍ଥଡେ ସେଲିବ୍ରେସନ୍ ସେନ କେନ୍ତା କରିଥିଲେ, କାଣା କରିଥିଲେ ସବୁଟା। ଆଉ କେନ୍ ଦିନ ଗୁଟେ ଏଟା ବୋଧେ ଯାଇଥିଲେ ଯେ ମୁଇଁ ଟିକେ ଭିଡ଼ିଓଟା ଦେଇ ଦେଇଛେଁ ବାଇକ୍‌ରେ। ଆଉ ସେନ ତାର୍ ସାଙ୍ଗ ରହେସନ୍, ତାର୍ ସାଙ୍ଗମାନେ କେତେ ଜଣ ମିଶିକିନା। ଆଉ ହେଦିନ ଗାଜର ହଲୁଆ ଦିନେ ମୋର୍ ପୁଅ ଘରେ ବନେଇଥିଲେ ତାର୍ ସାଙ୍ଗମାନେ ମିଶିକିନା। ଆଉ ସେଟା ବି ମୁଇଁ ଆପଣଙ୍କ ସାଙ୍ଗେ ଟିକେ ଟିକେ ସେୟାର କରିଦେଇଛେଁ। ଗାଜରକେ କୁରିକିନା ସେମାନେ ପୁରା ପ୍ରପରଲି ମୁଇଁ ନାଇଁ ଦେଖେ, ଲେକିନ୍ ଟିକେ ଟିକେ ସେୟାର କରିଦେଇଛେଁ ଆପଣମାନଙ୍କର ସାଙ୍ଗେ। ଆଉ ଏଟା ତାକେ ମନ୍ଦିର ଯିବୁ କହିଥିଲି, ଆଉ ସେ ବି ମନ୍ଦିର ଯାଇଥିଲା। ଆଉ ଆମେମାନେ, ଆମେ ଯେନ୍‌କେ ଯାଇଥିଲୁ ସେନ୍‌କେ ବି ଇଏ ମନ୍ଦିର ଯାଇଥିଲେ, ଏଇଟା ଦର୍ଶନ କରିକି ଆଇଲେ ଶନି ମନ୍ଦିର ଆଉ କାଳୀ ମନ୍ଦିର। ଇଏ ବି ଯାଇଥିଲେ, ବାବୁ ବି ଦର୍ଶନ କରବାର୍ ଯାଇଥିଲା। ଆଗ୍‌କେ ମୁଇଁ ଦେଖେଇଦେବି। ଆଉ ଏଇଟା କେନ ଦର୍ଶନ କଲୁ, ମୁଇଁ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ କହିବି। ଏଇଟା କେନ ଅଛି, କାଣା ଅଛି ଯେ ସବୁ ଡିଟେଲ୍ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରବି। ଆଉ ତାରପରେ ଏଇଟା ବାବୁର ବାର୍ଥଡେ ସେଲିବ୍ରେସନ୍ ଦେଖିବେ। ଏଇଟା ବାବୁ ପହିଲା ମନ୍ଦିର ଯାଇଥିଲା, ମନ୍ଦିରରେ ଭୋଗ ଖାଇଲା, ଆଉ ଏଇଟା ପ୍ରସାଦ ଖାଉଛେ। ଆଉ ତାରପରେ ତାର ବାର୍ଥଡେ ସେଲିବ୍ରେସନ୍ କେନ୍ତା କାଣା କଲା, ଟିକେ ଟିକେ ସର୍ଟ ଭିଡ଼ିଓ ମାନେ କରିଥିଲେ ନା, ହେଟା ମୁଇଁ ଏଡ଼୍ କରିଦେଇଛେଁ ଏଥିରେ। ଭଲ୍ ଲାଗଲେ ଆପଣମାନେ ଲାଇକ୍, କମେଣ୍ଟ, ସେୟାର କରବାରଟା ଭୁଲବେ ନାଇଁ। ଆଉ କେନ୍ତା ଲାଗଲା ଆଜିର୍ ଭିଡ଼ିଓ ମତେ ସିଓର କହେବେ। ଭିଡ଼ିଓ ମାନେ ଲେଟ୍‌କେ ଯାଉଛେ, ବହୁତଟେ ଭିଡ଼ିଓ ରହିଯାଇଥିଲା, ଆଉ ହେଥିର୍ ଲାଗି ସରି କହୁଛେଁ। ନେକ୍ସଟ ଭିଡ଼ିଓକେ ଦେଖବାର୍ ଲାଗି ନାଇଁ ଭୁଲବେ। ଏଥିରେ ସେଥିରେ ହେଇକିନା କେନ୍ତା ଛାଡ଼ି ହେଇଯାଏସି ଭିଡ଼ିଓ ମାନେ, ଏନ୍ତା ହିଁ ହଉଛେ। ଆଉ ଏଇଟା ଯେନ୍ ଭଏସ୍ ଦଉଛେ ନା, ମୋର୍ ମୁଣ୍ଡ ବହୁତ ପେନ୍ ହଉଛେ, କେତନି କେତେ ପେନ୍ ହଉଛେ, ମୁଇଁ ସହି ବି ନାଇଁ ପାରବାର୍, ଏନ୍ତା ପେନ୍ ହଉଛେ ଯେ। ଆଉ ତାରପରେ ଏଇଟା ଦେଖୁନ୍ କେନ୍ତା ମସ୍ତି କରୁଛନ୍ ତାର୍ ସାଙ୍ଗମାନଙ୍କର୍ ସାଙ୍ଗେ ସେମାନେ। ମତେ ବହୁତ, ପୁରା ବହୁତ ଭଲ୍ ଲାଗ୍ସି ମତେ ଏଇ ସବୁ। ଯେନ୍ ଜିନିଷ ଆମେ ମାନେ ସାନ୍ଥିଲାଲ, ସବକର୍ ସାନ୍ଥିଲାଲ ଅଲଗା ଅଲଗା ଜିନିଷ ହେସି। ମତେ ବି ବାର୍ଥଡେ ସେଲିବ୍ରେସନ୍ କରବାର୍ ଲାଗି ବହୁତ ଭଲ୍ ଲାଗେ, ଲେକିନ୍ ମୋର୍ ମା ଘରେ ବାର୍ଥଡେ ନାଇଁ ଥାଇ ସେତ୍କି ବେଲକେ ଏନ୍ତା ସବୁ କରବାର୍ ଲାଗି। ଆଉ ଏଇଟା ସବୁ ଦେଖୁନ୍ ବାବୁର ବାର୍ଥଡେ ଆଉ କେନ୍ତା ଲାଗଲା। ଏଇଟା ସେ ସର୍ଟ ଭିଡ଼ିଓଟେ ବନେଇଥିଲା, ଛାଡ଼ିଥିଲା, ତ ହେଟା ମୁଇଁ ବି ଆପଣଙ୍କ ସାଙ୍ଗେ ସେୟାର କରିଦେଇଛେଁ। ଆଉ କେନ୍ତା ଲାଗଲା ମତେ ସିଓର କହେବେ। ଆଉ ବଢ଼ିଆ ଗ୍ରୁପ୍‌ରେ ବାବୁ ଘରେ ରହେସନ୍, ତାଙ୍କର୍ ସାଙ୍ଗମାନେ ଯେନ୍ ରହେସନ୍, ଆଉ ବହୁତ ମସ୍ତି କରସନ୍। ଠିକ୍ ଅଛେ, ଆଜିର୍ ଭିଡ଼ିଓକେ ମୁଇଁ ରଖୁଛେଁ। ବାଏ।